ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍। ଆଉ ଇହାଚିନି ଇଟା ଆମର୍ ଅଧା ତିଆ ରନ୍ଧା ବଢ଼ା ବି ସରଲାନ, ଟାଇମ୍ ହେଲାନ 11:30 ବାଜଲାନ। ଆଉ ଯେ ଖୁଆ ପିଆ ତ ସମସ୍ତଙ୍କର ନାସ୍ତା ପାନି ବି ସରିଗଲାନ। ଆଉ ସିଲାବାର୍ କପଡ଼ା ତ ଥୁଆ ହେଇଛେ ନେ ସିଲାବାର୍ ତଲି। ବାକି ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିମି କେନ୍ତା କରି ପୁରୁଣା ବେଡ଼ସିଟ୍ରେ ଆପଣମାନେ ପାପୋଛ୍ ବନେଇ ପାରବେ। ତ ବେଡ଼ସିଟ୍ ଆମେ ଖରାପ୍ ହେଲେ ଦେଖୁନ୍ ଫିକି ଦଉଛୁଁ, ତ ଚିରି ଫାଟି ଗଲେ ତାର୍ ମାନେ, ତ ହେଟାକେ ଫିକି ଦଉଛୁଁ କି କେନ୍ ଘର୍ ପୁଛା କି କାଣା କରି ପକଉଛୁଁ। ବାକି ଏନ୍ତା ସୁନ୍ଦର ଇଥି ପାପୋଛ୍ ବନେଇ ହେବା। ତ ମୁଇଁ ଯେତେ ଦିନ ଜାନଲିନ, ହେତେ ଦିନ ମୁଇଁ ପାପୋଛ୍ ବନଉଛେଁ, ଗୋଡ଼ ପୁଛା କରି ଦଉଛେଁ। ତ ଆପଣମାନେ ବି ନାଇଁ ଫିକୁନ୍ ଆଉ ମୋର୍ ଭିଡ଼ିଓଟା କଣ୍ଟିନ୍ୟୁ କରିଥଉନ୍। ଦେଖୁନ୍, ଆଉ ଏନ୍ତା ପତଲା ପତଲା କରି ଏଟା ମୁଇଁ ଚିରମି ଆଉ ଗୁଟେ ଗୁଲା କରମି। ତ ହେତେବେଲେ ତକ୍ ମତେ ବହୁତେ ଟାଇମ୍ ଲାଗ୍ବା। ଏଟା ନିକେ ଏନ୍ତା ଉସ୍ତାରେ ତାମାନେ ବସିଥିବ। ଆଉ ଇ କାମ୍ ମାନେ ସବୁ ଖରା ମାସେ ହିଁ ଆମେ କରି ପକାସୁଁ। ଆଉ ନାନୀ ଘରେ ବି ଥିସନ୍ କିନି ସମସ୍ତେ, ତ କେତେବେଲେ ଟାଇମ୍ ନାଇଁ ଯାଏ ନା ଖରା ମାସେ, ତ ହେଥିର୍ ଲାଗି ଏନ୍ତା ଝନେ କାଟୁଥିସୁଁ ଆଉ ଝନେ ଗୁଲା କରୁଥିସୁଁ। ତ ଏଟାକେ ଗୁଟେ ରାଉଣ୍ଡ କରି ଗୋଲ୍ କରବାର୍ ଅଛେ, ନାଇଁ ହେଲେ ଗୁନ୍ଦଲି ଯାଏସି, ତ ନାଇଁ ହେଇପାରେ। ଆଉ କଟନ୍ ଶାଢ଼ୀରେ ତ ବିଲକୁଲ୍ ନାଇଁ ହୁଏ। ତ ମୁଇଁ ତ କଟନ୍ ଶାଢ଼ୀ ପ୍ରାୟ ପିନ୍ଧସି, ପ୍ରାୟ କାଣା ସବୁବେଲେ ମୁଇଁ କଟନ୍ ଶାଢ଼ୀ ଏକା ପିନ୍ଧି ପକାସି। ଆଉ ସିଫନ୍ ଶାଢ଼ୀ ମାନେ ଯେତେ ପିନ୍ଧସି, ହେଟା ମାନେ ଟିକେ କମ୍ ପିନ୍ଧସି। ତ ହେଥିରେ ବି ବହୁତ ବଢ଼ିଆ ସେ ହେସି ପାପୋଛ୍। ଆଉ ପ୍ରାୟ ଲୋକ୍ ଦେଖିବେ ସିଫନ୍ ଶାଢ଼ୀରେ ବନାସନ୍ ବି। ତ ମୁଇଁ ଯେତେ ଦିନ ଜାନଲିନ ନାଇଁ କେଁ, ବେଡ଼ସିଟ୍ରେ ବନେଇ ପକଉଛେଁ। ବେଡ଼ସିଟ୍ରେ ବହୁତ ବଢ଼ିଆ ହେସି ଆଉ ପୁରା ନରମ୍ ଲାଗ୍ସି ବି, ହେତେ ବି ଖରାପ୍ ନାଇଁ ହୁଏ। ତ ଆଉ କଟନ୍ ଶାଢ଼ୀରେ ହେଲେ ନାଇଁ କେଁ ଛିଡ଼ି ଯାଏସି ଆର୍ ବିଲକୁଲ୍ ବି ଭଲ୍ ନାଇଁ ହୁଏ। ଆଉ ଯେନ୍ ପିଲାମାନଙ୍କର ସାର୍ଟ ମାନେ ନାଇଁ ଥିସି କେଁ, ସାର୍ଟ ମାନେ, ହେଥିରେ ବି ବହୁତ ବଢ଼ିଆ ସେ ହେସି। ଫୁଲ୍ ସାର୍ଟ ହଉ କି ହାଫ୍ ସାର୍ଟ ହଉ, ତ ସାର୍ଟ ମାନେ ଦୁଇ ତିନି ଖଣ୍ଡ କରି ବି ନାଇଁ କେଁ ହେନ୍ତା କରି ଭଲ୍ କରି ଯଦି କାଟବେ, ଜଏଣ୍ଟ ଥିବା ଆଉ, ତ ହେଟା ବି ବହୁତ ବଢ଼ିଆ ସେ ହେସି। ହେଟା ବି ମୁଇଁ ବନେଇ ସାରଲିନ ଗୁଟେ ପାପୋଛ୍। ତ ଏଇଟା ଦେଖୁନ୍, ଏନ୍ତା କରି ମୁଇଁ ଗୋଲ୍ କରମି। ଆଉ ହେଟା ପରେ କହିଲି ଯେନ୍ଟା କି ସିଲାବାରଟା ଅଛେ କାମ୍, ତାପରେ ଏଇଟା ମୁଇଁ ଇ କାମ୍କେ ମୁଇଁ କରୁଛେଁ। କାଏଁଥିଲେ କି ଇନେ ଗଦା ସେନେ ଗଦା ହଉଥିସି ଏନ୍ତା ବେଡ଼ସିଟ୍ ମାନେ ଯଦି ଫାଟିଗଲା ବେଲେ। ତ ଏଟାକେ ଯଦି କାଟି କୁଟା କରି ନେଇକେଁ ଟିକେ ରଖିଦେବ ସଜେ ବେଲେ, ଆରାମସେ ଯେତେବେଲେ ଟାଇମ୍ ପାଏବ, ଟିଭି ଦେଖଲା ବେଲେ କି ଆଉ କେତେବେଲେ। ମୁଇଁ ତ ହେନ୍ତେ ଟାଇମ୍ ବି ନାଇଁ ପାଏଁ, ବାକି କାଁ କରବ, ମତେ କରବାର୍କେ ପଡ଼୍ସି। ମତେ ନାଇଁହେଲେ ଭଲ୍ ନାଇଁ ଲାଗେ ଘର୍ ଦୁଆର୍ ବି ହେନ୍ତା କେଚକେଚା ହେଇଥିଲେ କି ପଡ଼ିଥିଲେ ବି। ତ ଏଇଟା ଦେଖୁନ୍, ମୁଇଁ ଛଡ଼େଇ ଦେଇଥିଲି, ତାପରେ ଶୁଖେଇ ଦେଇଥିଲି। ଆଉ ଇହାଛିନି ଟାଇମ୍ ପାଇଲା କି ଦେଖୁନ୍, କାଟିକରି ଗୋଲ୍ ହେଲେ କରି ପକାସି ବୋଲି ଆଉ କରିଛେଁ। ଆର୍ ଯେନ୍ ବ୍ୟାଗ୍ ମାନେ ଦେଖୁଛନ୍ ମୋର୍ ସାଇଡ଼୍କେ ଅଛେ ନିକେଁ, ହେଥି ମୁଇଁ ରଖିଛେଁ। ଏଟା କପଡ଼ା ମାନେ ଆସିଛେ ସିଲାବାରଟା, ତ ନାଇଁ ସିଲେଇ ପାରବା ତେଲି। ତ ସିଲାମି। ଆଉ ଦେଖୁନ୍ କେନ୍ତା କରି ମୁଇଁ ଧରୁଛେଁ ଯେ। ତ ଏଇଟା ଦେଖୁନ୍ ଏନ୍ତା କରି, ଏଇଟା କୁରୁଜ୍ ଖାଡ଼ିରେ ବନାବେ, ତ କୁରୁଜ୍ ଖାଡ଼ିରେ ବହୁତ ବଢ଼ିଆ ସେ ହେସି। କେତେ ଲୋକ୍ ନିକେଁ ବେନି ଗନ୍ଥି କରି ବି କରସନ୍, ତ ହେଟା ତ ପୁରା ସହଜିଆଟା, ଯେନ୍ଟା କି ବେନି ଗନ୍ଥି କରି କଲାଟା, ଗୋଲ୍ କରି ସେଟା ଜଏଣ୍ଟ କରିଦେବ ଗଣ୍ଠି କରି। ଆଉ ଏଇଟା ଦେଖୁନ୍ ଏନ୍ତା କରି ଦୁଇ ଆଙ୍ଗ୍ଠିରେ ଢୁକେଇ ଦେବ, ଯେନ୍ତା କି ଛୁଆ ବେଲେ ଆମେ ଖେଲସୁଁ ଜୁନ୍ତିଆ ମାନଙ୍କୁ। ତ ଏଇଟା କାଁ ହେଲା କହିଲି କହ ତ, ମୋର୍ ସାନ ପୁଅ ନିକେଁ ଜୁନ୍ତିଆଟେ ଧରିଛେ ଆର୍ ମତେ ବନା ତ କାଣା କୁଆଁ ଗିଲାସ୍ କାଣା ଜାନିଛୁ କାଁ ବୋଲଛି। ଆମର୍ ବେଲେ ତ ଆମେ ବହୁତ୍ ସାମାନ୍ ବନଉଥିଲୁ, ମଜୁର୍ ଗୁଡ଼୍, ତାପରେ ଜି କେତେଟି କୁଆଁ, ବାଡ଼ି କୁଆଁ, ଠିକଡ଼ି କୁଆଁ, ସବୁ ପ୍ରକାର କୁଆଁ ମାନେ ବନଉଥିଲୁ। ତ ଦେଖୁନ୍ ଏନ୍ତା କରି ଏଇଟା ଧରବେ, ମୁଇଁ ଆପଣମାନଙ୍କୁ ଦେଖିବେ ଜାନବେ ବୋଲିକି ଦେଖୁନ୍ ଦୁଇ ତିନି ଥର ଖୁଲିକି ଦେଖୁନ୍ ଦେଖେଇଦେଲିନ। ତ ଯେନ୍ମାନେ ଜାନିଛନ୍ ଭଲ୍ କଥା, ଯେନ୍ମାନେ ନାଇଁ ଜାନି ଟିକେ ଭିଡ଼ ପଡ଼ବା ତାମାନେ। ତ ଦେଖୁନ୍ ଏନ୍ତା କରି ଏଇଟା ମୁଇଁ ଗୁଟେ ଲାଇନ୍ ପୁରା କରମି, ଯେନ୍ତା କି ମତେ କରା ପଡ଼ବା ଏଥିରେ 27ଟା ଟାଙ୍କା। 30ଟା ହେଲେ ବହୁତ ଟିକେ ବଡ଼ ହେଇଯାଏସି, 35, 30 ହେଲେ ଟିକେ ବଡ଼ ହେଇଯାଏସି। ତ ଟିକେ ସୁନ୍ଦର ଦିଶି ପକାଲେ, ବାକି ମଇଲା ହେଲେ ଯେନ୍ କାଞ୍ଚଲା ବେଲେ ନିକେ ଟିକେ ଜଲ୍ଦି ଛିଡ଼ି ଯାଏସି ଓଜନ ହେଇକରି। ତ ହେଥିର୍ ଲାଗି ଆମେ ସବୁକେ ନିକେ 27ଟା ନ କରସୁଁ। 27ଟା ଯଦି ଟାଙ୍କା କରବ ତ ବହୁତ ବଢ଼ିଆ ସେ ହେଇଯାଏସି। ଯେନ୍ଟା କି ଚେନ୍ ଆମେ ନାଇଁ କରସୁଁ କେଁ, ଦେଖିଥିବେ, ଚେନ୍ର କେତେ ପ୍ରକାର ତାମାନେ ଜୁନ୍ତିଆରେ ଚେନ୍ କରି କରି ବି କରସନ୍। ତ ହେଟା ମାନେ ହେନ୍ତା କରି କରି ଇଟା ବି ଆମକୁ କରବାର୍ ଅଛେ। ବାକି ଯେତେବେଲେ ନୂଆ ନୂଆ କରବ ନି କାଁ, କଡ଼ା ଆଉ ତାମାନେ କେନ୍ତା କରି କରିଛନ୍ ବଲବ। ଆଉ ମୁଇଁ ବି ହେନ୍ତା ହଉଥିଲି, ନାନୀ ଘରନୁ ଶିଖିଲି। ମୁଇଁ ନାଇଁ ଶିଖିଥାଇ, ବାକି ନାନୀ ଘରନୁ ଦେଖି ଦେଖି କରି ଅହରହ ସେମାନେ କରୁଥାନ୍ କିନି, ତ ହେଥିର୍ ଲାଗି ଦେଖି ଦେଖି କରି ମୋରଟା ବି ଅଭ୍ୟାସ ହେଇଗଲା। ସେମାନେ ଟୁପି, ସଲ୍, ସ୍ୱେଟର୍ ସବୁ ସବୁ କରସନ୍, ତ ହେଟା ମାନେ ଦେଖିକରି ହେଇଯାଏସିନ। ତ ଦେଖୁନ୍, ଏଇଟା ମୁଇଁ ଇହାଚିନି କଲି, ଆଉ ଇହାଚିନି ଏଇଟା ତିନ୍ ତିନ୍ଟା କରି ମତେ ଛାଡ଼ବାର୍ ଅଛେ। ଦେଖୁନ୍, ଯେନ୍ଟା ମୁଇଁ ସ୍ପିଡ଼୍ କରିଦେଲି, ଯେନ୍ କାଁ ଥିଲେ କି ବହୁତ୍ ଟାଇମ୍ ହେଲା କିନି, ତ 3 ମିନିଟ୍ 4 ମିନିଟ୍ ହେଇଗଲା ଦେଖାର୍ ଲାଗି, ତ ହେଥିର୍ ଲାଗି ମୁଇଁ ଟିକେ ସ୍ପିଡ଼୍ କରିଦେଇଛେଁ। ତ ଦେଖୁନ୍, ତିନ୍ ତିନ୍ଟା କରି ନାଇକେଁ ଛାଡ଼ତେଲ୍ ଯିବେ, ଆଉ ଲାଷ୍ଟକେ ଦୁଇ ଲାଇନ୍ କରି କରି ପୁରା ବହୁତ ସୁନ୍ଦର ପାଖୁଡ଼ା ଗୁଟେ ବନେଇ ହେବା। ଆଉ ଚାହିଁଲେ ତ କଲର୍ କଲର୍ଟା ବି କରିପାରବେ, ଯେନ୍ତା କି ମୁଇଁ ଏଇଟା ଗୁଟେର ବେଡ଼ସିଟ୍ ନେଇଛେଁ, ଆପଣମାନେ ଚାହିଁଲେ ଦୁଇଟା କଲର୍ର ବେଡ଼ସିଟ୍ ବି ନେଇପାରବେ, ଆଉ ସୁନ୍ଦର ଦିଶବା ବି ଫୁଲ୍ ତିନ୍ ପ୍ରକାରର ବି ନେଇପାରବେ। ତ ହେନ୍ତା କରି ମୁଇଁ କେତେଟା କରିଛେଁ ବି ବେଡ଼ସିଟ୍ କଲର୍ କଲର୍ କରି। ତ ଶାଢ଼ୀ ମାନେ ନେଲେ ବି ବହୁତ୍ ସୁନ୍ଦର୍ ଦିଶସି, ତିନ୍ ଚାର୍ ପ୍ରକାରର ଶାଢ଼ୀର କରବ, ଆଉ ହେଟା ବି କରବ ତ ଭଲ୍ ଦିଶସି। ବାକି ଗୋଲ୍‌ରଟା ଟିକେ ଅଲଗା ଲାଗ୍ସି, ଆଉ ଇଟା ପାଖୁଡ଼ା ବାଲା ବହୁତ୍ ସୁନ୍ଦର୍ ଏକା ଦିଶସି, ପକାଲେ ତାମାନେ ଦିଶୁଥିସି। ତ ଦେଖୁନ୍, ମୁଇଁ ଏନ୍ତା କରି ପୁରା ସ୍ପିଡ୍ କରିଦେଲିନ। ଆଉ ଇନକେ ନିକେ ଖରା ପାଏଲାନ, ଏନ୍ତା ଖରା କରୁଛେ ନାଇଁ କହନ, ଆଉ ଏନ୍ତା ବର୍ଷା ବି ହଉଛେ ଯେ ନାଇଁ କହନ। ପୁରା 12:30, 1 ବଜେ ତ ଖରା ପୁରା କରୁଛେ, ପ୍ରଚଣ୍ଡ ଖରା। ଆଉ ତାପରେ 1, 1:30 ବାଜିଲା, ତାପରେ ବର୍ଷା ଯେନ୍ ହଉଛେ ଯେ ନାଇଁ କହନ। ଆଉ ଦୁହି ଆଡ଼ୁ ତାମାନେ ହଉଛେ। ଆର୍ ଏନ୍ତା ଥି ନିକେ ଛୁଆମାନଙ୍କୁ ଯେନ୍ ଜର୍ ଆନୁଛେ ବି କେତେବେଲେ ନାଇଁ ଛାଡ଼ବା, 2-3 ଦିନ୍ ଲେଖାନ୍ ପୁରା ଜର୍ ଆନୁଛେ। ଆଉ ବହୁତ୍‌ଟେ ତାମାନେ ପକେଇ ଦଉଛେ, ସିରିୟସ୍ କରିଦଉଛେ, ତାକୁ ଦୁର୍ବଲ୍ ବି କରିଦଉଛେ। ଆଉ ହେନ୍ତା ଜର୍ ଏକା ଏନ୍ତା ହେସି, ଏନ୍ତା ମାସେ ଯେନ୍ ଜର୍ ମାନେ ଆନ୍ସି। ତ ଦେଖିଲେ, ଏଇଟା ମୁଇଁ ଦୁଇ ଲାଇନ୍ ପୁରା କରିଦେଲି। ଆଉ ଇହାଛେନ୍ ମୁଇଁ ଆରାମସେ କରି ବି ଜାନୁଛେଁ, ଆଉ ନାନୀ ଘରେ ନାଇଁ ଥିଲେ ବି ମୋର୍ ତାମାନେ ପାପୋଛ୍ ବନାଟା ହେଇଯାଉଛେ। ଆର୍ ଚାର୍ ଖୁଣ୍ଟିଆଟା ତ ପୁରା ସହଜ୍ ଆଏ, ଖାଲି ଇଆଡ଼ୁ ସିଆଡ଼କେ, ସିଆଡ଼ୁ ସିଆଡ଼କେ ଖାଲି ଚେନ୍ କରି କରି ନେଇଯିବ। ହେଟା ଟିକେ ଭିଡ଼ ନାଇଁ ପଡ଼େ, ବାକି ଏଇଟା ଟିକେ ଭିଡ଼ ପଡ଼୍ସି। ତ ନାନୀ ଘରେ ଦେଖୁନ୍, ଆଉଛନ୍ ଆ ଯାଉଛନ୍। ଆଜିକା ତାଙ୍କର ଏକାଦଶୀ କି କାଣା, ତ ସେମାନେ ଇଆଡ଼େ ଆଉଛନ୍ ଯାଉଛନ୍ ପୂଜା ପାଠ କରବାର୍‌କେ। ତ ଏନ୍ତା କରି ଦେଖୁନ୍, ମୁଇଁ କରି ପକାଲି। ତାପରେ ମୁଇଁ ଆପଣମାନଙ୍କୁ ଦେଖାମି, ଗୁଟେ ପାଖୁଡ଼ା ହେଇଗଲେ କି ଦେଖାମି ଆପଣମାନଙ୍କୁ। ତ ଦେଖୁନ୍, କେତେ ଖରା ହେଇଗଲା, ପୁରା 1 ବାଜିଗଲାନ, 1 କାଣା, 1 ଉପରେ ହେଲାନ, 1:30 ବାଜିଲାନ। ତ ଏତେ ଦୂର ତାମାନେ ଖରା ବି ଆସିଗଲାନ। ତ ଦେଖୁନ୍, ମୁଇଁ ଇଟା ଗନି ପକଉଛେଁ, ଭେଲ୍ କେନେ ଗୁନ୍ଦଲି ଗଲା କାଁ ବୋଲିକରି। ତ ନାଇଁ ତ ଗୁନ୍ଦଲି, ଭଲସେ ତାମାନେ ହେଇଛେ। 27ଟା ଏନ ଏକା ଟାଙ୍କା ଅଛେ, ବାକି କେନ୍ ଥର କାଣା ନିକେ 28 ବି ହେଇଯାଏସି। 28ଟା ଟାଙ୍କା ହେଇଗଲା ଟିକେ ନାଇଁ ହୁଏ ନା, ସଟ୍ ପଡ଼ବା। ତ ହେଥିର୍ ଲାଗି ମୁଇଁ ଫେର୍ ଗନି ଦେଇଛେଁ। ଆଉ ଦେଖୁନ୍, ପୁରା ଗୁଟେ ଲାଇନ୍ କମ୍ପ୍ଲିଟ୍ ହେଇଗଲା, ଆଉ ଗୁଟେ ଲାଇନ୍ ଏଟା ମତେ କରବାର୍ ଅଛି। ତ ଏଟା ତ କରବ, ବାକି ଭଲ୍ ଲାଗ୍ସି କରବାର୍‌କେ। ହେଲେ ଯାର୍ ଇଣ୍ଟରେଷ୍ଟ ଥିଲେ ଯାକି ସବୁ କିଛି ଭଲ୍ ଲାଗ୍ବା, ନାଇଁ ହେଲେ ନାଇଁ ଭଲ୍ ଲାଗେ। ଯେନ୍ଟା କି ସିଲାବାର୍‌ଟା ନିକେ ଯାର୍ ମନ୍ ଥିଲେ କି ଫେର୍ ସିଲେଇ ପାରବ। ଆଉ ଇଟା ଗୁଟେ ଗୁଟେ ମନ୍ ଏ। ତ ଦେଖୁନ୍, ମୋର୍ ମନ୍ ଥିଲା ବୋଲିକରି ମୁଇଁ ଶିଖିଗଲି ବି ଆଉ କରସି ବି, ମତେ ଭଲ୍ ଲାଗ୍ସି। ଯେତେବେଲେ ବସି ପାରବ, ଟିକେ ଟିକେ ଟାଇମ୍ ପାଇଲେ ବି ମୁଇଁ ଦୁଇ ଲାଇନ୍ ହେଲେ ସରୁ ବଲସି ଆର୍ କରି ପକାସି। ତ ଇଟା ଦେଖୁନ୍, ଇହାଛିନି ବି ଯେନ୍ତା ମନ୍ ଥିଲେ କି କରିହେସି। ଆଉ ମୁଇଁ ନାଇଁ କେଁ ଡୋର୍ ଗେଟ୍ ମାନେ ଯେନ୍ ଉଲ୍‌ରେ ବନାସନ୍, ହେଟା ନାନୀ ଘରେ ବି ନେ ଶିଖିଛନ୍। ଆଉ ନାନୀ ଘରେ ବି ଯେତେ କରିଛନ୍ ଯେ ନାଇଁ କହନ, ଆମେ ତ ବୁଢ଼ୀ ହେବା ତକ୍ ବି ବ୍ୟବହାର୍ କରି ନାଇଁ ପାରୁନ। ଗଡରେଜରେ ଅଛେ ସବୁ, ଦୁଆର୍ ବନ୍ଧରେ ତାର୍ ମାନେ ଉଲାସୁଁ। ତ ହେଟା ମାନେ ବି ମୁଇଁ ହଷ୍ଟେଲ୍ ନ ଥିଲି କିନି, ତ ଟୁକେଲ୍ ମାନେ କରନ୍ ତ ତାଙ୍କର୍ ନ ବି ମୁଇଁ ଶିଖିଥିଲି। ବାକି ହେତେ ଭଲସେ ନାଇଁ ଶିଖିଥାଇ। ବାକି ନାନୀ ଘରେ ବହୁତ୍ ସୁନ୍ଦର୍ ସୁନ୍ଦର୍ ଗେଟ୍ ମାନେ ପୁରା କରିଛନ୍, ଡେର୍ ବୋଲଛନ୍, ଛି ରେ, ଡୋର୍‌ର ଗେଟ୍ ମାନେ ବହୁତ୍ ସୁନ୍ଦର୍ ସୁନ୍ଦର୍ ଟା ମାନେ କରିଛନ୍। ତ ହେଟା ବି ମୁଇଁ ଭାବସିଁ ଶିଖ୍ମି ବୋଲିକିରି, ବାକି ଇହାଛେନ୍ ଟିକେ ଟାଇମ୍ ନାଇଁ ହେବା ଶିଖିବାର୍‌କେ। ଛୁଆମାନେ ବଡ଼୍ ବଡ଼୍ ହେଲେନ ଫେର୍ ବି ଟିକେ ନିକେ ଟାଇମ୍ ନାଇଁ ହେବା। ବୋଇଲେ ସିଲେଇଟା ନାଇଁ ଶିଖିଥିଲେ ନିକେ ହେଟା ଶିଖିଥିତି, ବାକି ସିଲେଇଟା ଶିଖିଲି ନ କିନି। ତ ସିଲାବାର୍ ଲାଗି ଦେଖୁନ୍ କପଡ଼ା ଗଦେଇଛେଁ ଯେନ୍ଟା କହେଲି। ତାପରେ ଭାଇଜିନ୍ତେ ଆସ୍ଲାନ ତ ମନ୍ ଟିକେ ସାଡ଼େ ହେଇଯାଏସି ନା, ଔଷଧ ଲାଗ୍ସି। ମା ଘରକେ ଯିବାର୍ ଲାଗି ଟିକେ ଔଷଧ ଲାଗ୍ସି, ବାକି ଏଭେ ନିକେ ଆଉ ହେତେ ଔଷଧ ବି ନାଇଁ ଲାଗ୍ବାର୍ ନ, କେନ୍ତା ଯେ କି ଜାନେ। ତ ଛୁଆମାନେ ବି ଯିମୁ ନାଇଁ ବୋଲବାର୍ ନା, ତ ହେଥିର୍ ଲାଗି ବି ଟିକେ ଆର୍ ଔଷଧ ନାଇଁ ଲାଗ୍ବାର୍ ନ ଯିବାର୍ ଆସ୍ବାର୍‌କେ ବି। ତ ଦେଖମା, ଫୋନ୍ ଫାନା ତ ନାଇଁ କରବାର୍ ତାଲି କିଛି, ଫୋନ୍ ଫାନା କଲେ ଜନା ପଡ଼ବା। ଆମର୍ ମାମୁଁ ଘରେ ବି ନାଇଁ କରବାର୍ କି ଆମର୍ ଘରେ ବି ନାଇଁ କରବାର୍ ତାଲି। ଯଦି କରବେ ତ ଦେଖମା, ଛୁଆମାନଙ୍କର୍ ପରୀକ୍ଷା ମାନେ ଚାଲିଛେ। ଆଉ ଏନ୍ତା କରି ଦେଖୁନ୍, ଏଟା ମୁଇଁ ଲାଗିଛେଁ। ଆଉ ଆଙ୍ଗ୍ଠି ନାଇଁ କେଁ, ଏଥିରେ ମୋର୍ ଆଙ୍ଗ୍ଠି ଏନ୍ତା କରି କରି ପୁରା ଆଙ୍ଗ୍ଠିରେ ଧରମି କିନି ଦେଖୁନ୍, ଆଙ୍ଗ୍ଠିରେ କୁଚି କୁଚି ମୋର୍ ଆଙ୍ଗ୍ଠି ପୁରା ଛାଲ୍ ଛାଡ଼ି କରି ତାପରେ ଜଲାବାର୍‌ଟା ଷ୍ଟାର୍ଟ ହେଇଯାଏସି, ଖାଇ ପିଇ ବି ନାଇଁ ହୁଏ, ହେନ୍ତା ହେସି। ଆଉ ବସ୍ତା ମାନଙ୍କୁ ବି ଦେଖୁନ୍, ମୁଇଁ ଫୁଲ୍ ମାନେ କରି ପକେଇଛେଁ। ଆଗରୁ ମୁଇଁ ଥରେ ସେୟାର୍ କରିଥିଲି ବହୁତ୍ ଦିନୁ। ସୁନ୍ଦର୍ ସୁନ୍ଦର୍ ବସ୍ତା ମାନେ ନେସି, ଉଇଲ୍ ବସ୍ତା, ଆଲୁ ବସ୍ତା, ହେଥିରେ ନିକେ ସୁନ୍ଦର୍ ସୁନ୍ଦର୍ ବସଲାଟା ମାନେ ବି ହେସି। ତ ଯେ କର୍ମି ବଲବା ନିକେ ଚିନି ବସ୍ତାରେ ପକେଟ୍ ମାନଙ୍କୁ ବି ଚାରିଆଡ଼େ ସିଲେଇ କରି ମଝିରେ ଫୁଲ୍ କଲେ ହେସି। ତ ଦେଖିମି, ମୁଇଁ ବି ହେଟା ଆପଣମାନଙ୍କର ସାଙ୍ଗେ ସେୟାର୍ କର୍ମି ବଲସି। ବାକି ଟାଇମ୍ ନାଇଁ ହେବାର୍ ନା, ଟାଇମ୍‌ର ଅସୁବିଧା, ତ ହେଥିର୍ ଲାଗି ନାଇଁ ପାରବା। ତ ଇଟା ଦେଖୁନ୍, ଗୁଟେ ପାଖୁଡ଼ା ମୋର୍ ପୁରା କମ୍ପ୍ଲିଟ୍ ହେଇଗଲା। ଇଟା ଦୁଇ ଲାଇନ୍ ଦେଖୁନ୍ କରି ପକାଲି ଆପଣମାନଙ୍କର ସାଙ୍ଗେ କଥା ହେଇକରି। ଆଉ ଇ ଭିଡ଼ିଓଟା କେନ୍ତା ଲାଗ୍ବା ଯେ ଆପଣମାନଙ୍କୁ ସିଓର କମେଣ୍ଟ ବକ୍ସରେ ଜଣାବେ। ଆଉ ଇହାଛିନେ ନାଇକେଁ ମୁଇଁ କାର୍ ଭିଡ଼ିଓ ବି ଟିକେ ଦେଖି ନାଇଁ ପାରବା, କାଁ ହେଲା କି ଛୁଆମାନଙ୍କର ପରୀକ୍ଷା ଚାଲିଛେ, ତ ସେଥିର୍ଲାଗି ବି ଟିକେ ସରି। ତ ସମସ୍ତେ ନାଇକେଁ ଭୁଲି ଗଲନ କାଁ ଦିଦି ବସନ୍, ବାକି ନାଇଁ ଭୁଲବାର୍, କାଁ କର୍ମି, ଟାଇମ୍ ନାଇଁ ପାଏବା ଦେଖବାର୍‌କେ, ତ ଦେଖିମି ସିଓର। ତ ଚାଲୁନ୍ କରି ସାରସି। ତ ଦେଖୁନ୍, ମୋର୍ ପାପୋଛ୍ ଇଟା ରେଡ଼ି ହେଇଗଲା। ଆଉ ଇଟା ସବୁ ବେଡ଼ସିଟ୍‌କେ ମୁଇଁ ବନେଇଛେଁ, ଆଉ କେତେଟି ବି ବେଡ଼ସିଟ୍‌କେ ମୁଇଁ ବନେଇଛେଁ, ସବୁ ତାମାନେ ବେଡ଼ସିଟ୍‌ରେ ମୁଇଁ ବନାସି। ଆଉ ଶାଢ଼ୀ ତ ହେନ୍ତେ କଟନ୍ ଶାଢ଼ୀ ଆମେ ପିନ୍ଧୁଛୁଁ, ତ କଟନ୍ ଶାଢ଼ୀରେ ଟିକେ ଭଲ୍ କରି ନାଇଁ ହୁଏ, ସବୁ ଛିଡ଼ି ଯାଏସି, ତାମାନେ ଯେନ୍ ଥିସି ଟାଙ୍କା ମାନେ ସବୁ ଛିଡ଼ି ଯାଏସି, ତ ବିଲକୁଲ୍ ବି ଭଲ୍ ନାଇଁ ହୁଏ। ଆଉ ଇଟା ଦେଖୁନ୍, ଏନ୍ତା ପୁରୁଣା ହେଇଗଲେ ନାଇଁ କେଁ ବେଡ଼ସିଟ୍ ଏନ୍ତା କରି କରିପାରିବେ। ଆଉ କେଡ଼େ ସୁନ୍ଦର୍ ସୁନ୍ଦର୍ଟା ଦେଖୁନ୍ ହଉଛେ, ଯେନ୍ଟା କି ଆମର୍ କାମ୍‌କେ ବି ଆସ୍ବା। ଆଉ ଇଟା ଦେଖୁନ୍, ମାର୍କେଟରୁ ଘିନ୍ଲାଟା ଦେଖେଇ ଦଉଛେଁ ଆପଣମାନଙ୍କୁ। ଇଟା ଦେଖୁନ୍, ଗୋଡ଼ ପୁଛା ଯେନ୍ଟା କି ମାର୍କେଟରୁ ଘିନି ଆନ୍ଲାଟା। ତ ଇଟାକେ ଦେଖୁନ୍, ଆଉ ଇଟାକେ ଦେଖୁନ୍, ଇଟା ଦେଖୁନ୍ ଚାର୍ ଖୁଣ୍ଟିଆ ହେଇଛେ, ସ୍କୋୟାର ବାଲା ହେଇଛେ। ବାକିଟା ଗୁଟେକେ 50 ଟଙ୍କା ଦେବ ଆନବ। ତ ଶୋ ଲାଗି ଦେଖୁନ୍, ବାକି ଶୋ ଦେଖଲେ ଇଟା ନୂଆ ହତା କି ଦେଖୁନ୍, ଦୁଇଟା ଦେଖୁନ୍ କେନ୍ତା ଦିଶଛେ, ବାକି ଇଟା ବହୁତ ସୁନ୍ଦର ଦିଶଛେ। ତ ଇନେ କଲର୍ ମାନେ ବି ଦେଇପାରବେ, ଯେନ୍ତା ଥିବା ନିକେଁ କପଡ଼ା ହେନ୍ତା କଲର୍ ମାନେ ବି ଦେଇପାରବେ। ତ ମୁଇଁ କେତେଟି ବନେଇଥିଲି ଆଗରୁ, ତ ହେନ୍ତା ନାନୀ ଘରେ ଅଧା କରିଦିଅନ୍, ତାପରେ ଯାଇକିରି ମୁଇଁ ବନାଏ। ବାକି ଆଜି ନିଜେ ନିଜେ ମୁଇଁ ଦେଖୁନ୍ କଲି। ଆଉ ଗୁଟେ ବେଡ଼ସିଟ୍ଟା ମୋର୍ ପୁରୁଣା ହେଇଥିଲାନ, ତ ହେଥିର୍ଲାଗି ମୁଇଁ କରି ପକାଲି। ଭାବଲି କି ଏନ୍ତା ପାପୋଛ୍ ମାନେ ବନେଇ ଦେସି ଆଉ ସବୁଆଡ଼େ ଗୁଟେ ଗୁଟେ ପକେଇଦେମି ବୋଲିକିରି। ଇଟା ମୁଇଁ ରଖିଛେଁ ମହାପୁରୁ ଘରର୍ ଲାଗି, ଯେନ୍ଟା କି ମହାପୁରୁ ଘରେ ଗୋଡ଼ ପୁଛାକେ ମତେ କାମ୍କେ ଆସ୍ବା। ତ ଇଟା ଦେଖୁନ୍, ମୁଇଁ ହେନେ ପକାମି। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।